ହଁ, ଘର ସାମ୍ନାରେ ଅଛି ଆଜ୍ଞା ମହୁମାଛି, ଗେଟ୍ ପାଖରେ ଏକା ସେମାନେ ଘର ବାନ୍ଧିକି ରହିଛି। କେତେ ଦିନ ହେଲାଣି ଏମିତି ରହିଛି? 2 ମାସ ଚିଲ୍ଡା ହେଲାଣି ଆଜ୍ଞା, 2 ମାସ ଚିଲ୍ଡା ହେଇଗଲାଣି, 3 ମାସ ଖଣ୍ଡେ ଖଣ୍ଡେ ହବ। 3 ମାସ ଭିତରେ ତାଙ୍କେ ରହିଛି ଆଜ୍ଞା ଏଠି। ନାଇଁ, ତାଙ୍କେ କିଛି କରିନି ଆଜ୍ଞା, ଆମେ ଯିବା ଆସିବା କରୁଛୁ, ମାତ୍ର ତାଙ୍କ ମନକେ ଲାଗିଲେ ଯେ ଆମକୁ ଲାଗବେ, ସେଟା ପାଇଁ ଓଳି ନିସ୍କି କରି, ଓଳି ନିସ୍କି କରି ଘର ଭିତରେ ପଶୁଛୁ ଆଉ ବାହାରୁଛୁ, ଏମିତି ସେମିତି କରି ଆମେ ଘର ଚଳୁଛୁ ଆଜ୍ଞା। ସେମାନେ ହଁ, ସେମାନେ ତାଙ୍କ ପାଖରେ ତାଙ୍କେ ରହୁଛି, ଆମ ପାଖରେ ଆମେ ରହୁଛୁ ଆଜ୍ଞା। କୋଉ ପାଖରେ ତମର? ଆମ ଗେଟ୍ ସାମ୍ନା ପାଖରେ ଅଛି ଆଜ୍ଞା। ଗେଟ୍ରେ ଯାକ ଅଛି, ଆରୁ କୁଆଡ଼େ ଯିବା ରାସ୍ତା ନାହିଁ, ଆମର ଯିବା ରାସ୍ତା ନାହିଁ କି ଲୋକ ବି ପଶିବା ରାସ୍ତା ନାହିଁ ଯେ ଆମକୁ ଅଭ୍ୟାସ ହେଇଗଲା ତାଙ୍କେ। ମାତ୍ର ଆମର ଯାହା ତାଙ୍କର ବାସନା ପାଇଲା କେନ୍ତା ଲାଗେ, ଆମର କିଛି କରୁନାହିଁ ମାତ୍ର। ହଁ, ମାଘ ମାସ ପୂର୍ଣ୍ଣିମା ଦିନେ ତାଙ୍କେ ଆସିଲେ ଆଜ୍ଞା, ଗୋଟେ ଗୁରୁବାର ଦିନ ଆସିଲେ। ହଁ। ଆମର ରୋଷେଇ ଘର କରବା ସାମ୍ନା ଗେଟ୍ ପାଖରେ ଯାକ ଅଛି ଆଜ୍ଞା। ପିଲା ଛୁଆ ସବୁ? ପିଲା ଛୁଆ ସବୁ ଯିବା ଆସିବା କରୁଛୁ ଆଜ୍ଞା। ଧୂଆଁ ବାଜିଲେ ବି କୁଆଡ଼େ ଯାଇନାହିଁ ଆଜ୍ଞା ତାଙ୍କେ। ଧୂଆଁ ବାଜିଲେ ଯାଉନାହିଁ, ମାତ୍ର ନିଆଁ ଇଏ କଲେ ବି ଯାଉନାହିଁ ତାଙ୍କେ। ଚେଷ୍ଟା ଯେ ଆମକେ ଚୁବେଇ ଦେଲେ ଆମେ ବଡ଼ କଷ୍ଟ ବୋଲିକିରି ଭାବୁଥିଲୁ। ମାତ୍ର ଶିରା ଗୁଣିଆ ପାଞ୍ଚଟା ଦେଖେଇଲୁ ଆଜ୍ଞା, ତାଙ୍କେ କୁଆଡ଼େ କେଦ ନାହିଁ ବୋଲିକିରି କହିଲେ। ମା ଲକ୍ଷ୍ମୀ ଆସିଛି, ସମ୍ପୂର୍ଣ୍ଣ କରିବା ପାଇଁ ଆସିଛି ବୋଲିକିରି କହିଲେ। ସେଟା ପାଇଁ ରହିଯାଉ ବୋଲିକିରି କହିଦେଲୁ ଆଜ୍ଞା। ଆମର ଘରେ ରହୁଛି ତାଙ୍କେ। ପିଲା ଛୁଆ? କିଛି କରିନାହିଁ ଆଜ୍ଞା। ଆର୍ ଘର ବାଟ ତ ଆମ ରୋଷେଇ ଘର ବାଟରେ ଏକା ଅଛି। ହେଲେ ବି କିଛି ଚୁବାଉ ନାହାନ୍ତି, କିଛି ନାଇଁ। ଧୂଆଁ ବାଜୁଛି ସେ ରୋଷେଇ ଘରର, ଧୂପକାଠି ଧୂଆଁ ବି ବାଜୁଛି, ଚୁବାଉ ନାଇଁ, କିଛି ନାଇଁ। ଆମର ପିଲା ଛୁଆ ମାନେ ବି ସେ ରୋଷେଇ ଘରେ ଖାଇକି ବାହାରୁଛନ୍ତି, ହେଲେ କିଛି କରୁନାହାନ୍ତି। ଏଟା 3 ମାସ ଖଣ୍ଡେ ହେଲାଣି। କେଡ଼େଟା ଥିଲା, ଏବେ କେଡ଼େ ହେଲାଣି? ଆଗରୁ ପୁରା ଛୋଟ ଥିଲା ଆଜ୍ଞା, ଆସିକି ଏଠି ବସିଥିବାର ପୁରା ଛୋଟ ଥିଲା, ଏବେ ପୁରା ବଡ ହେଇଯାଇଛି, କୁଲା ପରେ ହେଇଯାଇଛି। ଗୁରୁବାର ଦିନ, ସେଦିନ ପୂର୍ଣ୍ଣିମା ହେଇଥିଲା, ସେଦିନ 12ଟା ବେଲେ ଆସିକି, ଆମର ଘରେ କିଏ ବି ନଥିଲେ, ସେଦିନ ଆସିକି ଏଠି ବସି ପଡିଲେ ଆମର ଦୁଆର। ଗୋଟେ ଛୋଟ ଛୁଆ ଗୋଟେ ଥିଲା। ସେ ଏତେ ସାଉଣ୍ଡ କରିକି ଆସିକି ଏଠି ବସି ପଡୁଛନ୍ତି। ସେ ଦିନଠୁ କାହାକୁ କିଛି କରୁନାହାନ୍ତି? ସେ ଦିନଠୁ କାହାକୁ କିଛି କରିନାହାନ୍ତି। ସେ ମହୁମାଛି ସେ ବୈଦ୍ୟନାଥ ନାୟକର ଦୁଆର ସାମ୍ନା ତାନେ ଅଛେ। ସେ ବୋଲେ ଏତେକ ବଡ଼ ବଡ଼ଟା, ହେଲେ ବାହାରେ ଜନ ଗଛେ କୁଟେ ରଲେ ନାଇଁ କି ସିତାନେ ଗଲେ ଭୟଙ୍କର ଡର ଲାଗସି, ଚାବି ଦେବେ ବୋଲକେ ଏଥିରେ ସି ନାଇଁ। ଏଟା ବାଘ ମହୁମାଛି ଆଜ୍ଞା, ଏଟା ସାନଟା ନାଇଁ। ଏଟା ନାଇଁ କି ବାହାରେ ହେଲେ ତ ଚୁବେଇ ଦେତା, ଏବେ ଘରେ ଅଛି, ସେମାନେ ଯିବା ଆସବା କରଲେ ସିନା ଚୁବା ଚୁବି କିଛି ନା କରେ। ତାଙ୍କର ଘରର ସବୁ ପରିବାର? ସବୁ ତାଙ୍କର ଘରର ବୋଲେ ପିଲା ଛୁଆ ସବୁ ତ ଯା, ମା ବାପା ସବୁ ତ ଚାଲା ବୁଲା କରବେ ସବୁ ଆରି ସବୁ ଦିନ। ନାଇଁ, କିଛି ଅସୁବିଧା ନା କରେ। ପରମ୍ପରା ହିସାବରେ ନେଇକି ସେଟା ଲକ୍ଷ୍ମୀ ମା ବୋଲିକରି କହୁଛନ୍ତି ସେଟା। ସେଥିଲାଗି ତାଙ୍କର ଘରେ ବି କିଛି ତାଙ୍କର ଘରେ ବି ସେ ଯିବା ଆସବା କରୁଛନ୍ତି ସିନା, ସେ ଚୁବାଇ ନାଇଁ, କିଛି ନାଇଁ। କିଛି ତାକୁ ବି କରୁନାହାନ୍ତି। ହଁ, କରୁନାହାନ୍ତି। ଗୋଟେ ଗଛ ପାଖରେ ଥିଲେ ନେଇକି ଏବେ ସେଠି ନେଇକି ପଶି ହବ ମିଶା ନାଇଁ। ଏଟା ଘରେ ବୋଲିକରି ନାଇକି କେନ୍ତି ଆର୍ ଘରକେ ଆର୍ ଛାଡ଼ବେ ତାକି? ଏଟା ନିଜର ଘର ବୋଲି ସେ ଯିବା ଆସବା କରୁଛନ୍ତି, କିଛି କରୁନାହାନ୍ତି।